ହୋଲି ସ୍ପେଶାଲ ଅଫର, ଏକ ସେ କଲେକ୍ସନର ହାର ଦେଖ, ବଢ଼ିଆ ବଢ଼ିଆ ଡିଜାଇନ ଆସିଛେ ଆର୍ ସବୁଥି 25% ଅଫ୍। ଦେଖ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ସବୁ। ଏଇଟା ପଡ଼ବା ତମକୁ 700 ଟଙ୍କା ଓନ୍ଲି। ଏଇଟା ଦେଖୁନ୍, 400 ଟଙ୍କାରେ ଏକଦମ ବଢ଼ିଆ ହାର। ଆଉ ଏଇଟା ଗୋଟେ ଦେଖୁନ୍, ଏକଦମ 500 ଟଙ୍କାରେ। ତାର ଝରା ବି ବହୁତ ବଢ଼ିଆ ରହିଛେ, ୱାରେଣ୍ଟି ବି ରହବା 6 ମାସ। ଜଲଦି ଜଲଦି ଅର୍ଡର କର, ଶ୍ରିୟା ଫେନ୍ସି ଷ୍ଟୋରରୁ ନେଇକରି ଯାହା। ଆମର ଦୁକାନ ଅଛେ ଲାଠୁରରେ, ମେନ୍ ରୋଡ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଦେଖ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ଅଛେ, ସବକର ଝରା ବହୁତ ବଢ଼ିଆ ରହବା। ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଡିଜାଇନ। ଯାହାକେ ବି ଦରକାର ଅଛେ, ଏବେ ତକ୍ ଆସ ଆମର ଦୁକାନକେ ଆର୍ ନେଇକରି ଯାହା। ଏଇଟା ହୋଲି ସ୍ପେଶାଲ ଅଫର। ଇ ଅଫର, ଇ ରେଟରେ ତୁମକୁ ସବୁବେଲେ ନେଇ ମିଲେ ମାଲ। ଦେଖୁନ୍, ଏଇଟା ଗୋଟେ 500 ଟଙ୍କାରେ ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ। ସବୁଥି 25% ଅଫ୍। ସବୁଥି ରେଟ୍ ଜାନବାର ଲାଗି ହେଲେ ଆମକୁ ହ୍ୱାଟ୍ସଆପ୍ କରୁନ୍, ସ୍କ୍ରିନଶଟ ମାରି କରି ଅର୍ଡର କରବାର ଅଛେ ବେଲେ ବି। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ। ତଲେ ନମ୍ବର ଦିଆ ଅଛେ, ନମ୍ବରରେ କଣ୍ଟାକ୍ଟ କରୁନ୍। ବହୁତ ସୁନ୍ଦର ସୁନ୍ଦର ଡିଜାଇନ, ଏକ ସେ ଏକ ଡିଜାଇନ। ଏଇଟା ଗୋଟେ ଦେଖୁନ୍, ଇ ପିସଟେ ବହୁତ ବଢ଼ିଆ ଅଛେ। ଆଉ ଏଇଟା ଦେଖୁନ୍, 1500 ଟଙ୍କା ପଡ଼ବା ଏଇଟା। ଆଉ ତାର ତମର କାନଫୁଲ ବି ଅଛେ ସାଙ୍ଗେ। ଦେଖୁନ୍, ତାର ଫିଙ୍ଗର ରିଙ୍ଗସ୍ ବି ବହୁତ ବଢ଼ିଆ ଦେଇଛେ। ଦେଖୁନ୍, ଫିଙ୍ଗର ରିଙ୍ଗ ବି ବହୁତ ବଢ଼ିଆ ଦେଇଛେ, ସେଟ୍ ସଙ୍ଗେ ଆସବା। ତାର ସ୍ମଲ୍ ସାଇଜ ପିଙ୍କ କଲରରେ ବି ଆସବା, ବହୁତ ବଢ଼ିଆ ରହବା। ଦେଖୁନ୍, ବହୁତ ସୁନ୍ଦର ରହବା। ଦେଖୁନ୍, ଡିଜାଇନ ଦେଖୁନ୍, ବହୁତ ବଢ଼ିଆ ରହବା। ଇତାର ବି ଫିଙ୍ଗର ରିଙ୍ଗ ଆସବା ସାଙ୍ଗେ, ଫିର ଗ୍ରୀନ କଲରରେ ବି ଆସବା ସ୍ମଲ୍ ସାଇଜ। ଦେଖୁନ୍, ତାର ସାଙ୍ଗେ ବି କାନଫୁଲ ଆସବା, ବହୁତ ବଢ଼ିଆ କାନଫୁଲ। ଏଥିରେ ବି ଫିଙ୍ଗର ରିଙ୍ଗ ଆସବା, ସବୁ ସେମ୍ ଅଛେ, ଖାଲି ସାଇଜ ଛୋଟ ବଡ଼। ଏଥିରେ ବି ଛଅ ଛଅ ପିସ୍, ସାତ ସାତ ପିସ୍ ଆସିଛେ, ସବୁଥିରେ ଷ୍ଟକ୍ ଆସିଛେ। ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଡିଜାଇନ। ଜଲଦି ଜଲଦି ଆସ, ଶ୍ରିୟା ଫେନ୍ସି ଷ୍ଟୋରକେ ଆର୍ ନେଇକରି ଯାହା। ଡିଜାଇନ ମାନେ ଦେଖ, ବହୁତ ବଢ଼ିଆ ବଢ଼ିଆ ଡିଜାଇନ। ଇ ଟାଇପର ତମର ଡିଜାଇନ ବି ଆସବା, ନର୍ମାଲ ଡିଜାଇନରେ ବି ଆସବା। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଡିଜାଇନ ପ୍ୟାଟର୍ନଟେ ଆସିଛେ। ଆର୍ ଯେନ୍ ଡିଜାଇନ ଆମର ସରି ଯାଇଥିଲା, ସେ ଡିଜାଇନ ବି ଆସିଛେ ଫିର ବାରେ। ଦେଖୁନ୍, ଏଇ ଡିଜାଇନ ଆମେ ଆନିକରି ବିକି ସାରିଥିଲୁ ନା, ଫିର ନେକ୍ସଟ ଆସିଛେ ଏଇ ଡିଜାଇନ, ବହୁତ ବଢ଼ିଆ ଚଲସି ଏଇଟା। ଆଉ ଏଇଟା ଗୋଟେ ଦେଖୁନ୍, ପ୍ୟାଟର୍ନଟେ ଆସିଛେ ଏକଦମ ବଢ଼ିଆରେ। ଏଇଟା ବି ମହେଙ୍ଗା ଟିକେ ରହବା, 1300-1400 ଟଙ୍କା ପଡ଼ବା। ଏନ୍ତା ବହୁତ ବଢ଼ିଆ ବଢ଼ିଆ ଡିଜାଇନ। ଆର୍ ଆମର ୟୁଟ୍ୟୁବ ଚ୍ୟାନେଲକେ ଫଲୋ କରିଦିଅ ଆର୍ ବେଲ୍ ଆଇକନକେ ଦବେଇ ଦିଅ, ଯେନ୍ଟା ଆମେ ନୂଆ ଭିଡିଓ ବନାମା, ଆପଣଙ୍କୁ ପହଲା ଯିବା। ଦେଖ, ବହୁତ ବଢ଼ିଆ ରହବା ସବୁ। ୟୁଟ୍ୟୁବରେ ଏବେ ବହୁତ ବଢ଼ିଆ ରହବା, ହପ୍ତାକେ ଦୁଇ ତିନିଟା ଭିଡିଓ ହେବା। କଲେକ୍ସନ ଦେଖ, ବହୁତ କଲେକ୍ସନ ଅଛେ, ଭିଡିଓରେ ଦେଖେଇ ନି ହୁଏ, ଗୁଟେ ଗୁଟେ କରି ସବୁ ଦେଖାମା ଆଗକେ। ଆର୍ ଲମ୍ବା ଭିଡିଓ ଆନିକରି ଆମା। ଆମର ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ ଆର୍ ବେଲ୍ ଆଇକନକେ ବଟେ ଦବେଇ ଦିଅ।